ଦୁନିଆରେ ମାଉସୀର ନାଁ ଏକା ବହୁତ ନିଆରା। ଦେଖ, ମୁସ୍କାନକେ ତାର୍ ମାଉସୀ ମାନେ ଯେତେ ଭଲ୍ ପାଏସନ୍। ମୁସ୍କାନ କେତେ ଛୋଟ୍ଟା ଛୁଆ ଦେଖ, ତାର୍ ଛୋଟ୍ ଟାଇମ୍ରେ ବି ସେ ତାର୍ ନାନୀର ପୁଅ ଏଇଟା ହେଉଛେ ଅଂଶୁ, ଆଉ ସେ କେତେ ତାକେ ପୁରା ନିକେ ନିଜର୍ ପୁଅ ଭଲିଆ ଦେଖ ତାକେ ଖୁଅଉଛି ବୁଲେଇ ବୁଲେଇକିନା, ତାକେ କେତେ ଭଲ୍ ପାଏସି ଦେଖ। ମୁସ୍କାନ ଆଉ ଅଂଶୁ ସେମ୍ ଏଜ୍ର, ବାକି ମୁସ୍କାନ 2 ମାସ୍ର ବଡ଼୍ ଆଉ ଅଂଶୁ ହଉଛେ 2 ମାସ୍ର ସାନ୍। ବାକି ନିକେ ଅଂଶୁକେ ସେ ସବୁବେଲେ ନିକେ ସାଙ୍ଗେ ନିକେ ତାକେ ଯେନ୍ ଆଡ଼େ ବି ତାକେ ସାଙ୍ଗେ ନିକେ ଖୁଆବା, ତାକେ ସାଙ୍ଗେ ହାତ୍କେ ଧରିଥିବା। ଆଉ ଯାହା ହେଲେ ବି ଗୁଟେ ମାଉସୀର ଗୁଟେ ମମତା, ସ୍ନେହ ମମତା ଗୁଟେ ବହୁତ ଅଲଗା। ଆଉ ଏଇଟା ଅଂଶୁକେ ଦେଖ, ସେ ବୁଲେଇ ବୁଲେଇ ଖୁଅଉଛେ। ଆଉ ଦୁଇ ଜଣ ପୁରା ସମାନ ବୟସର। ଅଂଶୁ ବି ଚାହିଁଲେ ଚାବି ଦେତା, ତାକେ ପିଟି ପକାତା, ମୁସ୍କାନ ବି ଚାହିଁଲେ ତାକେ ମାରତା ପିଟତା, ବାକି ବିଲକୁଲ କିଛି ନାଇଁ କରେ। ଗୁଟେ ମା'ର ସ୍ନେହ ମମତା ଯେନ୍ତା ଥିସି, ଛୁଆ ବି ଜାନି ପାରିଛେ ଯେ ସେ ମୋର୍ ଛୁଆ ଏ, ଆଉ ମୁଇଁ ତାକେ ଖୁଆଲେ ସେ ମତେ ନାଇଁ ଚାବେ ବୋଲିକିନା। ଆଉ ତାକେ ବୁଲେଇ ବୁଲେଇ ସେ ଖୁଅଉଛେ, ନିଜେ ନାଇଁ ଖାଇକିନା ତାକେ ଖୁଅଉଛେ। ଆଉ ତାର୍ ଟିକେ ଛାଡ଼ିଦେଲାଟା ବି ସେ ନିଜେ ଖାଇ ପକଉଛେ। ଆଉ ଏଇଟା ଏବେ ଟିକେ ଟିକେ ବଡ଼୍ ହେଇଗଲେ ନା ଛୁଆମାନେ। ଦେଖ ଏବେ, ଏବର୍ ଭିଡିଓରେ କେନ୍ତା ଦିଶୁଛନ୍ ଦେଖ ଦୁଇ ଜଣ। ଆଉ